ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ନର୍ସରୀରେ ହେଦେ ବହୁତ ସୁନ୍ଦର ସୁନ୍ଦର ଫୁଲ ଗଛ ମାନେ ଆସିଗଲାନ। ଆପଣମାନେ ଯଦି କିଣବାକେ ଚାହୁଁଛନ୍ ତ ଏଦେ ପୁରା ବହୁତ ଭେରାଇଟିର ଆଉ ବହୁତ ସୁନ୍ଦର ସୁନ୍ଦର ଗଛ ମାନେ ମିଳିଗଲାନ। ଯେନ୍ ମାନଙ୍କର ଘର ପାଖେ ନର୍ସରୀ ନାଇନ, ସେମାନେ ରୋଡ ସାଇଡରେ ବି ବହୁତଟେ ଫୁଲ ଗଛ ବାଲା ମାନେ ଏବେ ତାଙ୍କ ଷ୍ଟଲରେ ନୂଆ ନୂଆ ଫୁଲ ଗଛ ମାନେ ଆଣବାଟା ଷ୍ଟାର୍ଟ କରିଦେଲେନ। ବହୁତ ସୁନ୍ଦର ସୁନ୍ଦର ଫୁଲ ଗଛ ଆଉ ବହୁତଟେ ଭେରାଇଟିର ବି ଗଛ ଅଛି। ଯେନ୍ ଗଛ ମାନେ ଆପଣମାନଙ୍କର ପାଖେ ନାଇନ, ଆଉ ଶୀତ ଦିନିଆ ଫୁଲ ଗଛ ବେଶୀ କରି ଏଦେ ବହୁତ ବିକ୍ରି ହେବାକେ ଲାଗିଛେ। ତ ସୁନ୍ଦର ସୁନ୍ଦର ଶୀତ ଦିନିଆ ଫୁଲ ଗଛ ଆଣବାକେ ଚାହିଁଲେ ଜଲଦି ଜଲଦି କିଣି ପକଉନ୍ ଯେ ଶୀତ ଦିନ ଯାକ ପୁରା ଆପଣଙ୍କର ବଗିଚାରେ ବି ବହୁତଟେ ପୁରା ସୁନ୍ଦର ଫୁଲ ଆସବା ଆଉ ବହୁତ ସୁନ୍ଦର ଲାଗବା ଆମର ବଗିଚା ଦେଖବାକେ। ଯେନ୍ ଭେରାଇଟିର ଗଛ ଆମର ପାଖେ ନାଇଁ ଥାଏ, ସେନ୍ତା ଗଛ ତ ଆଣବାକେ ଭଲ ଲାଗ୍ସି ଏକା। ବାକି ଯେନ୍ ଦୋକାନ ବାଲାନ ଆପଣ ସବୁଦିନ କିଣୁଥିବେ, ପ୍ରାୟ ତାର ଚିହ୍ନା ହେଇଯିବେ ବେଲେ ସେମାନେ ବହୁତ ଶସ୍ତାରେ ବି ଦେଇଦେସନ୍, ତାଙ୍କର ରେଗୁଲାର ପ୍ରାଇସରୁ କମ ରେଟରେ ବି ଦେଇଦେସନ୍। ସେନ୍ତା ମୁଇଁ ଇଟା କେତେଟା ଗଛ ମୁଇଁ କିଣିଛେଁ। ମୁଇଁ ଯେନ୍ ଫୁଲ ବାଲାନୁ କିଣିଛି, ସେ ମତେ ଇଟା ବହୁତ କମ କମ ରେଟରେ ଦେଇଦେଲା, ତ ମୁଇଁ କିଣି ପକାଲି। ଏଟା ଗୋଟେ ଜିନିଆର, ଯେନ୍ଟା କି 50 ଟଙ୍କା ଲେଖା ତାର ରେଟ ଥିସି, ଆଉ ମତେ 20 ଟଙ୍କାରେ ସେ ଦେଇଦେଲା। ଆଉ ଡେନ୍ଥସର ଏଟା ବି 40-50 ଟଙ୍କାରେ ମିଳିସି, ସେ ବି 20-20 ଟଙ୍କାରେ ଦେଇଦେଲା ଏକା। ଆଉ ଏଟା ଏକ୍ସୋରାର ଦୁଇଟା ପ୍ଲାଣ୍ଟ କିଣିଛେଁ। ମୋର ପାଖେ ବଡ ସାଇଜର ଏକ୍ସୋରା ଥିଲା, ଏଟା ଛୋଟ ଭେରାଇଟିର ଏକ୍ସୋରା। ଏଟା ବି 60 ଟଙ୍କା ଲେଖାରେ ମିଳିସି ପ୍ରାୟ, ମତେ 40 ଟଙ୍କାରେ ସେ ଦେଇଦେଲା। ଆଉ ଏଇ ଶୋ ପ୍ଲାଣ୍ଟ ମାନେ ତ ହେନ୍ତି ଏକା କଷ୍ଟଲି ଥିସି, ବାକି ସବୁ 50-50 ଟଙ୍କାରେ ସେ ଦେଇଦେଲା। 100ରୁ 150 ଟଙ୍କା ଭିତରେ ଏତାର ରେଟ କରସନ୍ ଦୁକାନ ବାଲା ମାନେ। ବାକି ସେ ଯେହେତୁ ମତେ 50-50 ଟଙ୍କାରେ ଦେଇଦେଲା, ମୁଇଁ ସବୁ କିଣି ପକାଲି। ଏଟା ଗୋଟେ କ୍ରୋଟନର ବି ପ୍ଲାଣ୍ଟଟେ, ଦେଖୁନ୍, ଏଟା ବି 100ରୁ 150 ଟଙ୍କା ଦୁକାନରେ ଏକା ପଡସି ତାର ରେଟ। ଇ କ୍ରୋଟନର ପ୍ଲାଣ୍ଟ ବି ମତେ 50 ଟଙ୍କାରେ ସେ ଦେଇଦେଲା। ଆଉ ଏଟା ଗୋଟେ ଶୋ ପ୍ଲାଣ୍ଟ, ଏଟାର ନାଁ କାଣା ତ ମୁଇଁ ନାଇଁ ଜାନି, ଯେନ୍ ମାନେ ଜାଣିଥିବେ କହିବେ ମତେ। ଏଟା ବହୁତ ସୁନ୍ଦର ଦିଶି ଆଉ ଏନ୍ତା ଟେଙ୍ଗା ହେଇକରି ମିଲସି। ଏଟା ଯେତେ ବଡ ସାଇଜ ସେତେ ବେଶୀ ରେଟ, ଏଟା ଛୋଟ ସାଇଜ ବୋଲିକରି ସେ 50 ଟଙ୍କାରେ ଗଛ ବି ମତେ ଦେଇଦେଲା। ଆଉ ଏତେ କମ କମ ଦାମରେ ମୁଇଁ ପାଇଛେଁ ବୋଲିକରି ପୁରା ଏତେଟି ଗଛ କିଣି ପକାଲି। ଗଛ ନର୍ସରୀରୁ ଆଣବାର ମିନିମମ୍ 7 ଦିନ ପରେ ହିଁ ଗଛ ଲଗାଲେ ବହୁତ ବଢିଆ। ଗଛକେ ଟିକେ ଟାଇମ ଦରକାର ନିଜର ଘରର ଆଟମୋସ୍ଫିୟରରେ ଫିଟ ହେବାର ଲାଗି। ବାକି ଲଘୁଚାପ ବର୍ଷାରେ ପାଣି ଯଦି ପଡଲା, ବର୍ଷା ପାଣି ଗଛ ମାନଙ୍କୁ ବେଲେ ଗଛ ପୁରା ଖରାପ ହେଇଯିବା। ସେଥିଲାଗି ମୁଇଁ ଏଟା ଏନ୍ତା ପାଉଚ ତଳେ ଗୁଟେ ରଖିଦେଇଛେଁ। ଏହାଦେ ଯଦି ଏଇ ବର୍ଷା ପାଣି ଗଛ ମାନଙ୍କର ଉପରେ ପଡଲା ବେଲେ ସବୁ ଫୁଲ ତ ଖରାପ ହେବା ହେବା, ଗଛ ମାନେ ବି ପୁରା ଖରାପ ହେଇଯିବା। ଆଉ ସାଙ୍ଗେ ସାଙ୍ଗେ ଲଗାମି ବେଲେ ବି ମତେ ଟିକେ ଟାଇମ ଦରକାର, ଯେହେତୁ ମୁଇଁ ହେତେ ସାଙ୍ଗେ ସାଙ୍ଗେ ଗଛ ମାନଙ୍କୁ ଲଗେଇ ବି ନାଇଁ ପାରେ, ଆଉ ଗଛ ଖରାପ ହେଇଗଲା ବେଲେ ବେକାର ପୁରା ନଷ୍ଟ ହେବା। ଦେଖୁନ୍, ପୁରା ଏତେ ମୋର ସେଫ୍ଟିରେ ବି ପୁରା କେତେଟି କଢ ଆସିଗଲାନ, ପ୍ରାୟ ସବୁ ସେଫ୍ଟିରେ କଢ ମାନେ ଆସିଗଲାନ। ଆଉ ଏଇ ବର୍ଷା ପାଣି ହେତେ ଯଦି କଢ ଉପରେ ପଡଲା ବେଲେ ଇ ଫୁଲ ମାନେ ବି ଖରାପ ହେଇଯିବା। ତ ଯେତେ ଦରକାର ଆମର ଗଛକେ ଆମେ ଲଘୁଚାପର ବର୍ଷାରୁ ବଞ୍ଚେଇ କରି ରଖି ପାରମା ବେଲେ ସେତେ ଭଲ୍। ଆଉ ଯଦି ନାଇଁ ବେଶୀ ବର୍ଷା ହେଲା ବେଲେ ତ ଭଲ୍ କଥା, ଯଦି ଅତି ବେଶୀ ବର୍ଷା ହେଲା ବେଲେ ଆମର ଗଛ ଖରାପ ହେବାଟା ହିଁ ସାର ହେବା। ଏହାଦେ ତ ପ୍ରାୟ ସମସ୍ତଙ୍କର ସେଫ୍ଟିରେ କଢ ଆଉ ଫୁଲ ଆସବାଟା ଷ୍ଟାର୍ଟ ବି ହେଇଯିବାନ। ଆଉ ଦେଖିକରି ଏଥିର୍ ଲାଗି ନିଜର ଗଛ ମାନଙ୍କର ଯତ୍ନ ନେଉ। ମୋର୍ ଡାଲିଆରେ ବି ଦେଖୁନ୍, ପୁରା ବର୍ଷା ପାଣି ପାଇକରି ଫୁଲ ମାନେ କେନ୍ତା ଅସ୍କଟ ହେଇଗଲାନ ପୁରା, କେତେ ପୁରା ଏଇଟା ବେଶୀ ଦିନ ଟିକେ ଲାଷ୍ଟିଂ ଯିବାର କଥା, ବାକି ବର୍ଷା ପାଣି ପାଇ ଯାଇକରି କେତେ ପୁରା ଖରାପ ହେଇଗଲାନ। ଏବେ ଆଉ କେତେଟା ବି ଫୁଲ ଫୁଟିଛେ, ଏଇଟା ଠିକ ସେ ଫୁଟି ବି ନାଇଁ ପାରବା, ଖରା ନାଇଁ ପାଇଲେ ଫୁଲ କିଛି ବି ଭଲସେ ଫୁଟି ନାଇଁ ପାରେ। ତ କେନ୍ତା ପୁରା ମୁରଝେଇ ଗଲା ଲେଖେ ଦିଶୁଛେ, ଏଇଟା ଟିକେ ବାଟେ ଘାଟେ ଅଛେ। ବାକି ଏଇଟା ସବୁ ପୁରା ହେତେ ଯଦି ବର୍ଷା ପାଣି ପାଇଲା ବେଲେ ସବୁ ଫୁଲ ପୁରା ଖରାପ ହେଇଯିବା। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଫୁଲ ମାନେ। ବାକି ଏମାନେ ଯଦି ବର୍ଷା ପାଣି ପାଇଗଲେ ବେଲେ ଏନ୍ତା ସବୁ ଖରାପ ହେଇଯିବେ। ତ ଯେନ୍ ଫୁଲ ମାନେ ଖରାପ ହେଇଗଲାନ, ସେଟା ମାନଙ୍କୁ ଆମେ ଆମର ଗଛରେ ରଖବାଟା ବି ଭଲ ନୁହେଁ ସେ। ଯେତେ ଜଲଦି ଆମେ କାଟି କରି ବାହାର କରିଦେମା, ବାକି ଫୁଲ ମାନଙ୍କୁ ଏନର୍ଜି ମିଳବା, ଗଛର ବାକି ଫୁଲ ଠିକ ସେ ଫୁଟବାର ଲାଗି ସେମାନଙ୍କୁ ଏନର୍ଜି ମିଳବା। ଯେନ୍ ଫୁଲ ମାନେ ଖରାପ ହେଇଗଲାନ, ତାକେ କାଢି ଦେଇକରି ଆମେ ଅଲଗେଇ ଦେବାଟା ହିଁ ଠିକ ହେବା। ଡାଲିଆ ଗଛର ତଳ ବି ହେଦେ ବହୁତଟେ ପୁରା ନୂଆ ନୂଆ ଗଜା ମାନେ ବାହାରି ପଡିଥିସି। ଆଉ ଯେନ୍ ମାନଙ୍କର ପୁରୁଣା ଗଛ ଅଛେ, ସେମାନଙ୍କର ଗଛର ତଳେ ତ ବହୁତଟେ ନିଶ୍ଚୟ ବାହାରିଥିବା। ଦେଖୁନ୍, ଏଟା ମୋର କେତେଟେ ବାହାରିଥିଲା। ବର୍ଷା ଦିନେ ମୁଇଁ ତିନି ଚାରିଟା ଗଛ ନେଇକରି ସେପାରେଟ ଅଲଗା ଲଗେଇଥିଲି, ଯାର ଭିଡିଓ ମୁଇଁ ଆପଣ ମାନଙ୍କ ସାଙ୍ଗେ ସେୟାର କରିଛେଁ। ଆଉ ହେଦେ ଫେର ଏତେଟେ ପୁରା ବାହାରି ଗଲାନ। ତ ଏଇ ଗଛ ମାନଙ୍କୁ ନେଇକରି ଅଲଗା ଜାଗାରେ ଆମେ ସେପାରେଟ କରି କରି ବି ଲଗେଇ ପାରମା ବେଲେ ଅଲଗା ଅଲଗା ଜାଗାରେ ଆମର ବହୁତଟେ ଗଛ ହେଇପାରବା। ଗୁଟେ ଜାଗାରେ ବେଶୀଟେ ଗଛ ହେଲେ ଠିକ ସେ ଗଛ ଗ୍ରୋଥ କରି ନାଇଁ ପାରେ। ତ ସେଥିର୍ ଲାଗି ବୋଲି ବି ଆମେ ଯଦି ଏଇଟା ମାନଙ୍କୁ କାଢି ନେଇକରି ଅଲଗା ଗମଲାରେ ଲଗାମା ବେଲେ ବହୁତ ବଢିଆ ସେଇଟା ବଢି ପାରବା। ଇନ ଗୁଟେ ଦେଖୁନ୍, ମୁଇଁ ଏଟା କାଢି ଆଣିକରି ଇନ ବି ଲଗେଇ ଦେଇଛେଁ, କେତେ ବଢିଆ ସେଇଟା ପୁରା ଜାଗି ଗଲାନ। ଡାଲିଆ ଫୁଲଟା ମାର୍ଚ୍ଚ ଲାଷ୍ଟ ତକ୍ ବି ବହୁତ ବଢିଆ ସେ ଫୁଟୁଥିସି। ତ ଆମେ ଏହେଦେ ବି ଏଟାକେ ଲଗାମା ବେଲେ ଏଥିରେ ବହୁତଟେ ପୁରା କଢ ଆସିକରି ବହୁତ ବଢିଆ ସେ ଫୁଲ ଫୁଟି ପାରବା। ଶୀତ ଦିନିଆ ଫୁଲ ଭିତରେ ତ ଏଇଟା ବହୁତ ବଢିଆ ଲାଗ୍ସି ଏକା। ମୋର୍ ଗେଣ୍ଡୁ ଗଛ ମାନଙ୍କୁ ବନ୍ଧା ବନ୍ଧି କରି କରି ଖତ ଦେଇଦେଲା ପରେ କେତେଟେ ପୁରା ଏତେ ଫୁଟବାରଟା ଫୁଲ ଷ୍ଟାର୍ଟ ହେଇଗଲାନ। ଆଉ ବହୁତଟେ କଢ ବି ସବୁଥିରେ ଆସବାରଟା ଷ୍ଟାର୍ଟ ହେଇଗଲାନ। ଏହେଦେ ଯେତେ ଲଘୁଚାପ ବର୍ଷା ହଉ କି ଯାହା ହଉ, ଏଟା ବନ୍ଧା ଛନ୍ଦା ହେଇକି ଯେହେତୁ ରହିଗଲାନ, ଆଉ ଖରାପ ନାଇଁ ହୁଏ ଗଛ ମାନେ। ଗଛ ମାନଙ୍କୁ ବାନ୍ଧି କରି ରଖବା, ସେଟା ବି ଗୁଟେ ବହୁତ ବଢିଆ, ଯେନ୍ଟା କି ଏହେଦେ ଯେତେ ବର୍ଷା ଧୁକା ଧୁନ୍ଧି ଯାହା ହେଲେ ବି ଆମର ଗଛ ଖରାପ ନାଇଁ ହୁଏ। ଆଉ ମାର୍ଗଶିରରେ ପୁରା ବହୁତଟେ ଫୁଲ ଆସବା ମା ଲକ୍ଷ୍ମୀଙ୍କୁ ଫୁଲ ଚଢାବାର ଲାଗି। ଆମର ତ ପ୍ରଥମାଷ୍ଟମୀ ଗଲା ପରେ ଯାଇକରି ଲକ୍ଷ୍ମୀଙ୍କୁ ଗେଣ୍ଡୁ ଫୁଲ ଚଢା ଯାଏସି। ବାକି ବହୁତ ଜଣ ପୁରା ଷ୍ଟାର୍ଟିଂରୁ ଏକା ଲକ୍ଷ୍ମୀଙ୍କର ନେ ଗେଣ୍ଡୁ ଫୁଲ ଚଢାସନ୍ ପ୍ରଥମ ପାଳିରୁ ଏକା। ଇ ସେବତୀ ଗଛ ଦୁଇଟାକେ ମୁଇଁ ବର୍ଷା ଦିନ ଏକା ଚାରା କରବାର୍ ଲାଗି ଇନ ଲଗେଇ ଦେଇଥିଲି ନା। ବହୁତଟେ ଚାରା ଲଗେଇଥିଲି, ଯେନ୍ଟା ଏମାନଙ୍କୁ ନେଇକରି ମୁଇଁ ଅଲଗା ଜାଗାରେ ସେପାରେଟ ଲଗେଇ ଦେଇ ସାରିଲିନ, ବାକି ଦୁଇଟା ରହିଯାଇଥିଲା। ଇନ ଏକା ରହିଯାଉ ବୋଲି ଭାବିଥିଲି, ବାକି ଏଟା ଯେହେତୁ ତରାପଟିଆ ହେଇକରି ରହିଯାଉଛେ, ଏଟାକେ ଠିକ ସେ ଯତ୍ନ କରି ନାଇଁ ହେଲା ବୋଲି ଗଛ ପୁରା ଖରାପ ହେଇଯାଉଛେ। ମୋ ଗମଲା ଗୁଟେ ମେଲା ଥିଲା ବୋଇଲେ ଇ ଗମଲାରେ ହିଁ ଦି ଗଛକେ ଲଗେଇଦେମି ବୋଲିକରି ଭାବଲି। କେତେଟେ ପୁରା ଚେର ଦେଖୁନ୍ ହେଇଯାଇଛେ। ଏଟା ଏତେ ବଢିଆ ଚେର ହେଇଯାଇଛେ ବୋଇଲେ ଏ ଗଛ ପୁରା ଜାଗି ଯିବା ବହୁତ ବଢିଆ ସେ, ଆଉ ବହୁତ ଫୁଲ ବି ଏଥିରେ ଆସି ପାରବା। ବାକି ଯଦି ମୁଇଁ ତାକେ ଏନ୍ତା ଛାଡି ଦେଇଥିତି ବୋଇଲେ ଗଛ ସିଓର ଖରାପ ହେଇଯାଇଥିତା, ଟିକେ ବି ଭଲସେ ନାଇଁ ବଞ୍ଚିଥିତା। କେନ୍ତା ତାର ପତ୍ର ସବୁ ଶୁଖି ଗଲାନ। ଯଦି ଏତେ ଯତ୍ନ କରି ଲଗାଲେ କେତେଟେ ନୂଆ ନୂଆ ପିକ ମାନେ ବି ଏଥିରେ ଯେହେତୁ ଆସିଗଲାନ, ବହୁତ ବଢିଆ ସେଇଟା ଜାଗି ଯିବା ଆଉ ବହୁତ ଜଲଦି ବି ଏଥିରେ କଢ ଆସବାଟା ବି ଷ୍ଟାର୍ଟ ହେଇଯିବା। ଆପଣ ମାନଙ୍କର ବି ଚାରା ଗଛ ମାନେ ଯଦି ରହିଯାଇଛେ ବୋଇଲେ ସେଟାକେ ଭଲସେ ଗମଲାରେ ଲଗେଇ ଦଉନ୍। ଯେତେ ଜଲଦି ଗମଲାରେ ଲଗାବେ, ସେତେ ଜଲଦି ଏଟା ଭଲସେ ଫ୍ଲାୱରିଂ ହେବାଟା ଷ୍ଟାର୍ଟ ହେଇଯିବା। ଗମଲାରେ ଲଗାଲେ ଠିକ ସେ ଖତ ସାର ଦେଇକରି ଗଛର ଯତ୍ନ କରି ହେସି, ସେଥିର୍ଲାଗି ସେଥିରେ ବହୁତ ଭଲସେ ଫୁଲ ଆସି ପାରସି। ଆଉ ଆମେ ଯଦି ଗମଲାରେ ନାଇଁ ଲଗାମା ଆଉ ଏନ୍ତା ଛାଡିଦେମା ଚାରା କଲା ହିସାବରେ ବୋଇଲେ ଗଛ ତ ବଢବା, ଟିକେ ଟାଇମ ଲାଗବା ସେଥିରେ ଫୁଲ ଆସବାକେ, ବାକି ତାର ଫୁଲର ସାଇଜ ବଢ ହେଇ ନାଇଁ ପାରେ କି ଠିକ ଟାଇମରେ ବି ତାର ଫୁଲ ଆସି ନାଇଁ ପାରେ। ତ ଆମେ ଯଦି ଗଛକେ ଆଣିକରି ଗମଲାରେ ଅଲଗା ଫେରଗା ରିପୋଟ କରିଦେମା ବୋଇଲେ ତାର ସେବତୀ ଫୁଲଟା ବହୁତ ବଢିଆ ସେ ବଢି ପାରସି, ବଡ ବଡ ସାଇଜର ଫୁଲ ଠିକ ଟାଇମରେ ଫୁଟି ପାରସି ଆଉ ବେଶୀ ଦିନ ତକ ବି ଫୁଲଟା ଲାଷ୍ଟିଂରେ ରହି ପାରସି। ଇ ଗଛର ଫେର ଯେତେବେଳେ ଫୁଲ କଢ ଆସବା, ମୁଇଁ ଆପଣ ମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି। ଇ ଅଦିନିଆ ବର୍ଷାରୁ ଆପଣ ମାନେ ବି ନିଜର ବଗିଚାକେ ବଞ୍ଚେଇକରି ଭଲସେ ରଖ ଆଉ ଗଛ ମାନଙ୍କୁ ପୁରା ଯତ୍ନ କରି କରି ଶୀତ ଦିନିଆ ଫୁଲ ବହୁତଟେ ନିଜର ବଗିଚାରେ ଫୁଟବାକେ ଦଉନ୍। ମୋର ଗୋଲାପ ଫୁଲ ଦେଖୁନ୍, ପୁରା କେତେ ସୁନ୍ଦର ଦିଶୁଛେ। ଆଉ ଗୋଲାପ ଉପରେ ମୁଇଁ ଆଉ ଗୁଟେ ଭିଡିଓ ଫେର ପଛେ ବନାମି। ମୋର ସବୁ ଯେନ୍ ନର୍ସରୀରୁ କିଣଲା ଗଛ ମାନେ ଯେତେବେଳେ ରିପୋଟ କରିମି, ମୁଇଁ ଫେର ଆପଣ ମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି। ମୁଇଁ ଭାବୁଛେଁ ଏଇ ଭିଡିଓଟା ଆପଣ ମାନଙ୍କୁ ଭଲ ଲାଗିଥିବା ଆଉ କିଛି ଶିଖବାକେ ବି ମିଳିଥିବା। ଭିଡିଓଟା ଲାଷ୍ଟ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।